ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆମର ୟୁଟ୍ୟୁବ୍ ଚ୍ୟାନେଲ୍ କ୍ୟୁବ୍ ଅବନୀଶ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଚାଲୁନ୍, ଆଜି ଦେଖମା ଆମର୍ ଗାଁ, ଆଉ ଜଣେ ସଫଲ ଚାଷୀକେ ବି ଭେଟମା। ଝାରମୁଡ଼ା ଗାଁ ଗୁଟେ ହଉଛେ ଆମର୍ ଗାଁ, ଯେନ୍ଟା ଗୁଟେ ଚାଷୀ ବହୁଲ ଗାଁ ଏ। ଆଜି ଆମେ ଆମର୍ ଗହଣରେ ଗୁଟେ ଚାଷୀ ଭାଇଟେ ପାଇଛୁଁ, ଗୁଟେ ସଫଲ ଚାଷୀ। ତାକର୍ ନାଁ ହଉଛେ ଜନ୍ମୟ ପଟେଲ। ସେ ଆମେ ଚାଷ୍ ବିଷୟରେ, ଆମର୍ ମିର୍ଚା ଚାଷ୍ ବିଷୟରେ ପୁରା ଟିକିନିକି ଭାବରେ ଆମେ ମୁଲୁସେ ଯାଏ ଆଜ୍ କଥା ହେମା। ଆଉ ଇଥର ରୋଗ୍ ପୋକ୍ ନୁ ନେଇକିରି ଆମେ ବିକବାର୍ ବ୍ୟବସ୍ଥା ଯେ, ବିକବାର୍ ଯେ କେନ୍ତା ଆମର୍ ବ୍ୟବସ୍ଥା ଅଛେ, ଆମେ ସେ ବିଷୟରେ କଥା ହେମା। ଆସୁନ୍, ଆମେ ଆଜ୍ କଥା ହେମା ଗୁଟେ ସଫଲ ଚାଷୀ, ଆମର୍ ଜନ୍ମଜୟ ପଟେଲ ସାଙ୍ଗେ। ଟିକେ ଆପଣଙ୍କର ପରିଚୟ ଟିକେ ଦଉନ୍। ମୋର୍ ନାଁ ଜନ୍ମେଜୟ ପଟେଲ, ଝାରମୁଣ୍ଡା, ପୋଷ୍ଟ ଅଫିସ ପେଟୁପାଲି, ଆମର୍ ପଞ୍ଚାୟତ ଛୁରିଆପାଲି, ସହଲା ଥାନା। ହଁ, ଆପଣ ଇ ଚାଷଟା କେତେ ଦିନ ଆଗରୁ କରି ଆସିଛନ୍? ଚାଷଟା ତ ଆମର୍ ବାପ୍ ଅଜା ଦିନୁ କରିଥିଲେ, ହଉଥିଲେ, ଆମେ ବି କରୁଛୁ। ଇ ମିର୍ଚା ଚାଷ୍ ବିଷୟରେ ଆମେ ମୂଲରୁ ଆମକୁ କାଣା କାଣା କରବାରେ ପଡ଼୍ସି? ମୂଲରୁ ବେଲେ ତ ପହଲା ତ ମେନଲି ଆମର୍ ମାନେ ଭେରାଇଟିର ମଞ୍ଜି ଦରକାର। ବେଲେ କେନ୍ ଭେରାଇଟି, ଇଟା ହଉଛେ କେନ୍ ଭେରାଇଟି, ଇଟା କେନ୍ ଭେରାଇଟି କୁହାଯାଏ? ଇଟା ନୋବାଲ ସିଡ୍ସର, ଇଟା ଲାଛି ହଟ୍। ଲାଛି ହଟ୍। ଆମେ ଭଲ୍ ଭେରାଇଟି ଯଦି ଆମେ ଚୁଜ୍ କଲା ପରେ ଆମେ ଆଗକେ ଆଉ କାଣା କରବାରେ ପଡ଼ବା ଆମକୁ? ମଞ୍ଜି ଆନି ସାରଲା ପରେ ଆମର୍ ପହ୍ଲା ଯେନ୍ ପକାମା, ସେ ଜାଗାଟା ଭଲ୍ ଜାଗା ଟିକେ ଦରକାର। ଖତ୍ ଖାର୍ ଦେଇକରି ଆମର୍ ମାଏଟ୍‌କେ ଗୁଣ୍ଡ କରିକରି ମଞ୍ଜି ଗୁଟେ ଗୁଟେ କରି ପକାବାର୍ କଥା। ତେହେର୍ ପହ୍ଲା ଭଲ୍ ହେଲେ ଆମର୍ ଚାଷ୍ ଭଲ୍ ହେବା। ପହ୍ଲାଟା ଆମର୍ କେତେ ଦିନ ହେସି ଆଉ ତାରପରେ ଆମକୁ କାଣା କରବାକେ ପଡ଼୍ସି? ପହ୍ଲା ତ ମିନିମମ୍ ମାସେ ଲାଗ୍ବା। ମାସେ ହେଲେ ଗଛ୍ ଭଲ୍ ହେସି ନା, 25 ଦିନେ ଜଗାଲେ ବି ଚଲବା ଯେ। ତେହେରୁ ପହ୍ଲା ରେଡି ହେବାର୍ ଆଗରୁ ଜମିନ୍‌କେ ମନକେ ଜୁତା ଜୁତି କଲେ ଯାଏ, ଖତ୍ ଖାର୍ କରିକିରି ମାଏଟ୍‌କେ ଗୁଣ୍ଡ। ପହ୍ଲା ରେଡି ହେଇ ସାରଲା ପରେ ଆମେ କେତେ ଲମ୍ବା ଆର୍ କେତେ ବାଇରେ କେତେ ଆମେ ମିର୍ଚା ଗଛଟା ଆମେ ଜଗାବାର୍ କଥା? ଇଟା ମିନିମମ୍ ଇ ଲାଲଚି ହଟ୍‌ଟା ଟିକେ ବଡ଼୍ ଗଛ୍ ହେସି ବେଲେ 3 ଫୁଟ୍ ଓସାର୍‌ର କାର କରବାର୍ ପଡ଼ବା ଆର୍ ଗଛ୍‌କେ ଗଛ୍ 2 ଫୁଟ୍ କରବାର୍ କଥା। ଆମେ ପହ୍ଲା ତ ଜଗେଇ ସାରଲା ପରେ ଆର୍ ଆଗକେ ଆମକୁ ପୁରା ଫଲବାର୍ ଯାଏ ଆମକୁ କାଣା କାଣା କରବାରେ ପଡ଼୍ସି? ପହ୍ଲା ଆମେ ଜଗେଇ ସାରମା କି ଇଟା ଜିଇଁବାର୍ ଲାଗି ଆମକୁ 5-6 ଦିନ ଲାଗିଯିବା। ଫେର୍ ଜିଇଁ ସାରଲେ ଆମର୍ 8ରୁ 10 ଦିନ ହେଇଗଲେ। 10 ଦିନ ହେଇଗଲେ ଇଟା ତାର୍ ମାନେ ଟିକେ ଆମେ କୁଇଡ଼ତି ରିଢ଼େଇ ନେମା। ଆମର୍ DAP ସାର୍ ହଉ, ଗ୍ରୁମର ସାର୍ ହଉ, ନା ଦେଇକରି ଆମେ ରିଢ଼େଇ ନେମା। ତେହେରୁଁ ରିଢ଼େଇଲେ 15 ଦିନ ଭିତରେ ଆମର୍ ରିଢ଼େଇ ସାରିଲେ ଫେରି 8-10 ଦିନ, 12 ଦିନ ଗଲେ ଫେରି ଥରେ ଆମେ ଅତକା ସାର୍ ଦେଇକରି ତାର୍ ପଟାସ୍ ସାର୍ ଦେମା, ମାନିଆ ସାର୍ ଦେମା। DAP sir ଥି, ଜିଙ୍କ୍ ଫିଙ୍କ୍ ଦେମା ବେଲେ ବି ଦେଇକରି ଫେରି ଥରେ ରିଢ଼େଇ ନେବାର୍। ତେହେରୁ ରିଢ଼େଇ ସାରିଲେ ଗଛ୍କେ ଦେଖିକି ରୋଗ୍ ଫୋଗ୍ ବେଲେ ଏନ୍ତି ଲାଗ୍ସି। ତାକର୍ ସାଙ୍ଗେ ଆଉ ଜଣେ ଆମର ତାକର୍ ଭାଇ ଅଛନ୍, ବଡ଼ ଭାଇ, ତାକୁ ଟିକେ ଆମେ ପଚାରିକି ବୁଝମା। ଆସୁନ୍, ଆସୁନ୍, ଆମେ ତାକର୍ ସାଙ୍ଗେ ଟିକେ, ତାକର୍ ବଡ଼ ଭାଇ ଅଛନ୍, ତାକର୍ ସାଙ୍ଗେ ଟିକେ କଥା ହେମା। ଟିକେ ଆପଣଙ୍କର ପରିଚୟ ଟିକେ ଦଉନ୍। ମୋ ନାଁ ଜଗଦୀଶ ପଟେଲ, ଝାରମୁଣ୍ଡା, ସୋହେଲା ବ୍ଲକ, ବରଗଡ଼ ଡିଷ୍ଟ୍ରିକ୍ଟ। ଆସୁନ୍, ଆମେ ତାକର୍ ସାଙ୍ଗେ ଟିକେ ଦୁଇ ପଦ୍ କଥା ହେମା, ଆଉ ତାକର୍ ମିର୍ଚା ଆଡ଼େ ସବୁଆଡ଼େ ଟିକେ ବୁଲମା। ଆଉ ଇଥିରେ ବେଶୀ କରି ରୋଗ୍ ପୋକ୍ଟା କାଣା କାଣା ଲାଗ୍ସି? ରୋଗ୍ ପୋକ୍ ବେଲେ ଭାଇରସ୍ ମେନଲି ଏ ମିର୍ଚାରେ, ଆଉ ଦୁଇରେ ପୋକ୍ ଲାଗବେ ଯେ ସେଟା କାଟବାର୍ ଲାଗି। ଆମର ଇ ଭାଇରସ୍ ଯଦି ଯେ ଲାଗ୍ସି, ଆପଣ କେଁ ଔଷଧ ଟିକେ ଏଥିରେ ବ୍ୟବହାର କରସନ୍? ଭାଇରସ୍ ଲାଗି ଆମର୍ ଭାଇରସ୍ ଗାର୍ଡ ଅଛେ, ଆଦମାରଟା ବି ଅଛେ, ମେଡିସିନ୍ ଅଛେ। ଆଉ ମାଇଟ୍ସ ଆଉ ଥ୍ରିପ୍ସ ବେଶୀ କରି ଟିକେ ଲାଗସନ୍, ସେଥିର୍ ଲାଗି ଆମର୍ ଆଦମାର ଅଛେ ଟାକପ୍, କିମ୍ବା ସିଜେଣ୍ଟାର ପେଗାସସ୍ ଅଛେ, ଏକ୍ସନ୍ ଅଛେ, ଏକ୍ସପ୍ରିମୋ ଅଛେ, ସୋନାଟା ବି ଅଛେ। ଯେନ୍ଟାକି ଆମେ 10-15 ଦିନ ଛାଡ଼ିକରି ଥରେ ଲେଖା ସ୍ପ୍ରେ କରବାର୍କେ ପଡ଼ବା ମାଇଟ୍ସ ଲାଗି, କିମ୍ବା ଏସିଟାମିପ୍ରିଡ୍, ଇମିଡାରେ ବି ଯିବେ ମାଇଟ୍ସଟା। ଇ ଭେରାଇଟିରେ ଆମର ଲାଭ୍ କେନ୍ତା ହେସି ଆଉ? ଲାଭ୍ ବେଲେ ଇଟା ନବାର ଇଟା ଲାଲଚି ହଟେ, ଇଟା ନୂଆ କରି ଆମେ ଚାଷ୍ କରିଛୁଁ। ବାକି ଏଥିରେ ଭାଇରସ୍ ବୋଲବା ଜିନିଷଟା କମ୍ ଲାଗୁଛେ, ଆଉ ଏଥିରେ ମାଇଟ୍ସ ବି ହେତେ କମ୍ ଲାଗୁଛେ। 10-15 ଦିନେ ବୁଲେ ଲେଖା ମେଡିସିନ୍ ସ୍ପ୍ରେ କଲେ ବି ଭଲ୍ ରହୁଛେ ମିର୍ଚାଟା। ଇଟା ଆମର କେତେ ଡିସମିଲ୍ ଗୁଟେ ଇଟା ଚାଷ୍ କରିଛନ୍ ଇଟା? ଇଟା 30 ଡିସମିଲ୍ ଆଡ଼କେ ହେବା। ଦୁଇ ପୁଡ଼ିଆ ଜଗା ହେଇଛେ, ଯେନ୍ଟାକି 20 ଗ୍ରାମ ମଞ୍ଜି ଏ। ଆଉ ଇଟା କେନ୍ ମାସରୁ ଆମର ଇଟା ପହ୍ଲା ପକେଇରେ ମୂଲ୍ କରିଥିଲେ? ଅଗଷ୍ଟ ମାସରେ ପହ୍ଲା ପକା ହେଇଥିଲା, ଆଉର୍ ସେପ୍ଟେମ୍ବର ଫାର୍ଷ୍ଟରେ ଲଗା ହେଇଥିଲା। ଆଜ୍ ତକ୍ ଇଟା ଆମର୍ 5 ନମ୍ବର ବୋଲ୍ ତୁଲା ହେଲାନ। ବେଲେ ଇତାର ବିକବାର ସୁବିଧା ଆଉର୍ ଲାଭଟା କେନ୍ତା ହଉଛେ? ବିକବାର ସୁବିଧା ବୋଇଲେ ଇହାଦେ ଆମର୍ ପାଖେ ଅଛେ ମାର୍କେଟ, ଆମର୍ ଛକା ବି ଦେଇ ପାରୁଛୁଁ। ପାଖେ ମାର୍କେଟ ବୋଇଲେ ଘେଁସ୍ ସୋହେଲା ଗଲେ ବି ଚଲବା ଯେ, ବାକି ଇହାଦେ ଗାଁରେ ଆମେ ମିର୍ଚା ଛକେ ଦେଇକରି ମାର୍କେଟ ଯିବାର୍କେ ଆମକୁ ନାଇଁ ପଡ଼ବା। ଇ ଯେନ୍ ଚାଷ୍ କରିଛନ୍ ଆମର ଇ 30 ଡିସମିଲ୍, ଏଟା କେତେ ହଜାର ଗଛ୍ ଅଛେ ଆଉ ଆମେ ଏଥିରେ କେତେ ଲାଭବାନ ହେଇପାରମା? କେତେ ହଜାର ଗଛ୍ ବୋଇଲେ ଏଟା 2400 ଗଛ୍ ଅଛେ। ଆଉ ବିକ୍ରିକେ ଲାଭବାନର କଥା କହେମା ବୋଇଲେ ମିନିମମ୍ ଇହାଦେ 3 ମାସ୍ ଭିତରେ ଆମର୍ ମିନିମମ୍ 4500ରୁ 5000 ଖର୍ଚ୍ଚା ହେଇଛେ। ଲାଭ୍ ବୋଇଲେ ଇନୁ କେତେ ବୋଲ୍ ଯାକ ତୁଲଲେନ? ଆରୁ କେତେ ବୋଲ୍ ଯାକ ତାର୍ ମାନେ ଇଟା ଏନ୍ତା ଫଲ୍ ଦୁସୁଛେ ତାହେଲେ? ଆମେ ଇଟା 5 ନମ୍ବର ବୋଲ୍ ତୁଲି ସାରଲୁନ। ବାକି ଆଗକେ ଦେଖମା ବୋଇଲେ ତ ହାରାହାରି ଆଉର୍ ପାଞ୍ଚ ବୋଲ୍ ନୁ କମ୍ ନାଇଁ ବାହାରେ, ବାକି ଖରା ମାସେ ଟିକେ କମ୍ ହେବା ଫଲ୍ଟା, ତାର୍ ମାନେ ଟେମ୍ପରେଚର୍ ବେଶୀ ଅଧିକା ହେବାର୍ ଲାଗି ବୋଇଲେ ସେଥିର୍ ଲାଗି ଟିକେ ଆମର୍ ଫଲବାର୍ଟା ଟିକେ କମିଯିବା, ବେଶୀ ନାଇଁ ବାହାରେ। ଏ ମିର୍ଚା ଚାଷ୍ କରବାର୍ ସାଙ୍ଗେ ସାଙ୍ଗେ ଆଉ କାଁ କାଁ ଚାଷ୍ କରସନ୍? ମିର୍ଚା ଚାଷ୍ କରବାର୍ ସାଙ୍ଗେ ଆମର୍ ଅଛେ ଫୁଲକୁବି ଅଛେ, ବନ୍ଧାକୁବି ଅଛେ, ଟମାଟର୍ ଅଛେ, ଭେଣ୍ଡି ବି ଅଛେ। ଆଉ ଇ ବର୍ଷ କର୍ଲା ଲଗା ହେଇଥିଲା, ଯେନ୍ଟାକି ଆମର୍ ଡେମୋରେ ଲଗା ହେଇଥିଲା, ସେମିନିସ୍ର ଆଠଟା ଭେରାଇଟି ଥିଲା। ସେଥିରେ ଆମର୍ ଇନକମ୍ ଦେଖବାର୍କେ ଯିମା ବୋଲେ 60,000 ହାରାହାରି ଇନକମ୍ ହେଇଛେ। କିରେ ଆଉ କେତେ ଜାଗା ଆମକୁ ଆପଣ ଆଶା କରିଛନ୍, ଏତ୍କି ଜାଗାରେ ଆଉ କେତେ ବିକବାର୍ ଯେ? ଏତ୍କି ଜାଗାରେ କେତେ ବିକବାର୍ ତକ୍ ବୋଲେ ଲାଖେ ପ୍ଲସ୍ ହେବା ବୋଲିକରି ଆମର୍ ଆଶା ଅଛେ।